ରାଧେ ରାଧେ, ଜୟ ଶ୍ରୀ କୃଷ୍ଣ ସମସ୍ତଙ୍କୁ। ଆଶା କରୁଛି ଆପଣମାନେ ସବୁ ଭଲରେ ଥିବେ। ରାଧେ ରାଧେ କହିଦିଅ ବାପା, ରାଧେ ରାଧେ। ନମ କରିଦିଅ ତ ବେଟା, ସବକେ ନମ ନମ କରିଦିଅ ତ। ନମ କରିଦିଅ ସବକେ। ସକାଲୁ ଆଜି ଉଠିକରି ମୋର୍ ଡ୍ରେସ୍ ସାରା ଝାଡ଼ା ଫାଡ଼ା କରିଦେଇକରି ସାନି ଘାଟି ଦେଇଛେ ଆଜି ମତେ। ଗାଧି ଗୁଧା ସାରିଲୁନେ ଦୁଇ ଆମେ ମା ପୁଅ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ ନୂଆ ଦେଖୁଛନ୍, ପ୍ଲିଜ୍ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ଆଶା କରୁଛେଁ ଆପଣମାନକେ ମୁଇଁ ଆଉ ଭଲ୍ ଭିଡ଼ିଓ ସବୁ ସେୟାର କରମି। ଏ ଦୁଷ୍ଟ ତ ଏତେ ହଉଛେ, ସମ୍ଭାଲବାର ମୁସ୍କିଲ ତାକେ। ଏକଲା ଜନେ ଚୁଆଁ ଚୁଇଁ। ଦେଖ ବାପା, ମଙ୍ଗଳସୂତ୍ର ଛିଣ୍ଡି ଯାବ ବେଟା। ଛାଡ଼ ତ ଏଟା। ଛାଡ଼ ଦିଅ, ଛାଡ଼। ଖାଲି ବଦମାସି, ଖାଲି ବଦମାସି। ଦେଖୁଛନ୍ କେନ୍ତା ଖାଲି ମଙ୍ଗଳସୂତ୍ରକେ ଟାନୁଛେ। ମାନେ ତାର୍ ଲାଗି ତ ନାଇଁ। No, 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 no. ଏଇ ମୋର୍ ସକାଲର ବ୍ରେକଫାଷ୍ଟ ଆସଲା। ଏଇ ମା ଛତୁଆ ଟିକେ ଗୁଲି ଦେଲେ, କହିଲେ ଛତୁଆ ଟିକେ ପିଇଦେ। ଆଉ ଏଇଟା ପକୁଡ଼ି କରି କରି ଆନି ଦେଇଛନ୍। କହିଲେ ପକୁଡ଼ି ଟିକେ ଖା। ଆଉ ବାବୁ ତ ତାର୍ ସେରେଲାକ୍ସ ସବୁ ଖାଇ ସାରିଲାନେ। ଆଉ ଏଇଟା ଖେଲୁଛନ୍। ଏଟା ମୁଇଁ ଟିକେ ନାସ୍ତା କରସି। ବାବୁ, ଏଟା ବାବୁ ଗୁଟେ ପକୁଡ଼ି ଧରିଛନ୍। ଦେଖ ବେଟା, ନାଇଁ ଖ, ଖା ଥିବା। ଦେଖ ବିସ୍କୁଟ। ନେ। One more. ନେ। ଆ, ବାଥରୁମ୍ ଯିବୁ। ଚଲ। ଯିବ, କମ୍। ଚଲ ଆସ। ଗୋ। ଏଇଟା ଜେକୁ ଏବେ ରାଉଣ୍ଡିଂରେ ଗଲା, ତାର ବାଥରୁମ୍, ଟଏଲେଟ୍, ସୁସୁ ସବୁ କରବା। ଆଜି ଆକ୍ଚୁଆଲି ମୁଇଁ ଏତେ ଭିଡ଼ିଓ ବେଶୀ କିଛି କରି ନାଇଁ ପାରି। ଗୋଟେ ଏକ୍ଜାମର ଲାଗି ପ୍ରିପାରେସନ୍ କରୁଛେଁ, ତ ସେଥିର୍ଲାଗି ଟିକେ ପଢ଼ାପଢ଼ି କରୁଥିଲି। ସୋ ଟିକେ ଟାଇମ୍ ଦେଇ ନାଇଁ ପାରଲି ଆଜି ଭିଡ଼ିଓକେ, ବଟ୍ then also ଯେତେ ହବା ମୁଇଁ କରୁଛେଁ। ଦିନେ କେବେ ଗୋଟେ ମୋର୍ ଇଣ୍ଟ୍ରୋଡକ୍ସନ୍ ଦେମି, ମୋର୍ ବିଷୟରେ କହେମି କି ମୁଇଁ ଏବେ ତକ୍ ମୋର୍ ଇଣ୍ଟ୍ରୋଡକ୍ସନ୍ ନାଇଁ ଦେବାର୍ ତେଲ୍ ଆପଣମାନକେ ସବୁ ଡିଟେଲରେ ବତାମି କି ମୁଇଁ ମୋର୍ ବାବଦରେ କହେମି ସବୁ କି ମୁଇଁ ମୋର୍ ନାଁ କାଣା, ମୁଇଁ କେତେ ପଢ଼ିଛେଁ, ମୋର୍ କ୍ୱାଲିଫିକେସନ୍ କେତେ, ମୁଇଁ କେନ୍ ସ୍କୁଲରେ ଟିଚର୍ ଥିଲି, ଇଚ୍ ଆଣ୍ଡ ଏଭ୍ରିଥିଙ୍ଗ ମୋର୍ ବିଷୟରେ ମୁଇଁ ଆପଣମାନକେ ଡିଟେଲ୍ କହେମି। ଆଉ ଏବେ ତ ମ୍ୟାରେଜ୍ ହେଇଗଲା, ତ ବେବି ବି ଏବେ ହେଲା, ଛୁଆ ହେଲା, ହେଲେ ଏବେ ଟିକେ ବ୍ରେକ୍ ନେଇଛେଁ। ଏବେ ଟିକେ ଜବ୍ ୱବ୍ ବି ନାଇଁ କରବାର୍, ଟିକେ ବାବୁ ଉପରେ ଟିକେ ବେଶୀ ଫୋକସ୍ ଦଉଛେଁ। ତାର୍ ଉପରେ ଛୁଆ ଅଛେ ଏବେ ଜଷ୍ଟ, ସେଥିର୍ଲାଗି ଏବେ ପଢ଼ାପଢ଼ିରେ ଟିକେ ପ୍ରିପେୟାର କରୁଛେଁ ଟିକେ। କମ୍ପିଟେଟିଭ୍ ଏକ୍ଜାମ୍ ମାନେ ଲେକ୍ଚରସିପ୍ ଉପରେ ହିଁ ମୋର୍ ପରୀକ୍ଷା ଟିକେ ଏବେ ହେବାର ଅଛେ ନେକ୍ସଟ ମନ୍ଥ ଆଡ଼େ, ଅଗଷ୍ଟରେ ବାହାରିଛେ, ତ ସେଥିଲାଗି ଟିକେ ପଢ଼ାପଢ଼ି ଚାଲିଛେ। ଏନ୍ତା ଫୁରସତ ଟିକେ ଦିନେ ଦେଖିକରି ମୁଇଁ ଆପଣମାନଙ୍କ ସହିତ ସବୁ ସେୟାର କରମି। ଏବେ ତ ନୂଆ ନୂଆ ଏଇଟା ଭିଡ଼ିଓ ଷ୍ଟାର୍ଟ କରିଛେ, କିଛି ଦିନ ହଉଛେ, ହେଲେ ମୁଇଁ ଆପଣମାନକେ କହେମି ସବୁ। ଦେଖୁନ୍ ଜେକୁର ଆଖି କେନ୍ତା ଦିଶୁଛେ ଲାଇଟ୍ରେ। ରାତି ହେଲେ ତାର ଆଖି ପୁରା ଚମକୁଥିସି ପୁରା। ଜେକୁ। ଏଣ୍ଡ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ମୋର୍ ଭିଡ଼ିଓ ଆପଣମାନକେ ଯଦି ଭଲ୍ ଲାଗୁଛେ, ମୋର୍ ଚ୍ୟାନେଲ୍ ନୂଆ, ମୋର୍ ଭିଡ଼ିଓ କିଏ ନୂଆ ଦେଖୁଛନ୍ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍। ମୁଇଁ ଆପଣଙ୍କ ସହିତ ଆଉ ବି ମୋର୍ ଲାଇଫଷ୍ଟାଇଲ୍ ହଉ କି ମୋର୍ ହବି ହଉ, ମୋର୍ ପସନ୍ଦ, ମୋର୍ ଇଚ୍ ଆଣ୍ଡ ଏଭ୍ରିଥିଙ୍ଗ, ମତେ କାଣା ପସନ୍ଦ, ମୋର୍ ସବୁ କିଛି ଡିଟେଲ୍ ଆପଣମାନଙ୍କ ସହିତ ମୁଇଁ ସେୟାର କରମି। ଆପଣମାନେ ମତେ ପସନ୍ଦ କରୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ତବ୍ ନା ମୋର୍ ବାରେ ଜାନି ପାରବେ, ମୋର୍ ଲାଇଫଷ୍ଟାଇଲ୍, ମୁଇଁ ଦିନ ସାରା କାଣା କରସି, ମୋର୍ ହବି କାଣା, ମତେ କାଣା ଭଲ୍ ଲାଗ୍ସି, ମୋର୍ ଘରେ ଆମେ କାଣା କରସୁଁ, ଆମେ ଘରେ କିଏ କିଏ ଅଛୁଁ, ସବୁ ଆପଣମାନକେ ବତାମି। ବସ୍ ମୋର୍ ଚ୍ୟାନେଲ୍କେ ଏନ୍ତା ହିଁ ଲାଇକ୍ କରୁନ୍, ମତେ ଏନ୍ତା ହିଁ ପ୍ୟାର୍ ଦଉନ୍, ଆପଣମାନଙ୍କର ଆଶୀର୍ବାଦ ଥାଉ ବସ୍ ମୋର୍ ଉପରେ, ତାକି ମୁଇଁ ଆଗକେ ବଢ଼େ, ମୋର୍ ଲାଇଫରେ କିଛି ବନିପାରେ, କିଛି କରିପାରେ। ଆପଣମାନଙ୍କର ସପୋର୍ଟ, ସାଥ, ଆଶୀର୍ବାଦ ସବୁ ମୋର୍ ଉପରେ ଥାଉ ବସ୍। ଚାଲୁନ୍, ଆଜି ଜେକୁକେ ତ ଏବେ ବାହାରକେ ଛାଡ଼ିଛେ, ସେ ଆସ୍ବା ହେଲେ ଟିକେ ଆଜି ପରଠା କର୍ମା। ଆଜି ସଂକ୍ରାନ୍ତି, ପିଆଜ ଲସୁନ ତ ନାଇଁ, ସବୁ ସାଧା। ବଟ୍ ମୁଇଁ ଆଜି ଖାଇ ଦେଇଛେଁ ପିଆଜ ଲସୁନ। ମମି ତ ନାଇଁ, ମମି ତ ଏନ୍ତା ବି ଶୁକ୍ରବାର ସନ୍ତୋଷୀ ପୂଜା କରସି, ହେଲେ ସେ ତ କିଛି ନାଇଁ ଖାଏ ଆଜି। ମୁଇଁ ଆଜି ପରାଠା ଟିକେ କର୍ମି। ଜେକୁ, ଜେକୁ, ଚଲୋ କମ୍। ଜେକୁ, ଚଲ୍ ଚଲ୍, ମୁଇଁ ଗେଟ୍ ବନ୍ଦ କରିଦେମି। ଚଲୋ। ଜେକୁ, କେନେ? ଜେକୁ। ଏଇଟା ଭଜା ଭଜା ହେଇଛେ। ରାତି ରୁଟି ଖିଆ ହବା। ଜେକୁକେ ରୁଟି ଦେମି। ଦେଖୁନ୍ କେନ୍ତା ଫୁଲୁଛେ। ମୁଇଁ ଆକ୍ଚୁଆଲି ଯେତେବେଲେ ପରଠା ବେଲସି, ସେତେବେଲେ ମୁଇଁ କାଁ କରସି, ତେଲ୍ ଦେଇଦେସି ପରଠା ବେଲଲା ବେଲେ। ତ ଏନ୍ତା ଲେୟାର ଲେୟାର ହେଇକରି ମୋରଟା ଫୁଲସି। ଦେଖାମି ଆପଣକେ ମୁଇଁ କେନ୍ତା ପରଠା କରସି। ପରଠା ଟିକେ ସାଇଡ୍ ସାଇଡ୍ଟା ଦର କଞ୍ଚା ହେଲେ ବାପା ନାଇଁ ଖାନ୍, ପସନ୍ଦ ନାଇଁ କରନ୍, ସେଥିର୍ଲାଗି ସାଇଡ୍ ସାଇଡ୍ ଲେୟାର ଟିକେ ମୁଇଁ ଭଲସେ କରିଦେସି। ଆମର୍ ପରଠା ଏଇଟା ଦେଖୁନ୍ କେନ୍ତା ଲେୟାର ଅଛେ, ଏ ଗୁଟେ ଲେୟାର, ଏଇଟା ଦୁଇଟା ଲେୟାର, ଏଇଟା ତିନିଟା। ଏଇଟା ଖାଇବ ହେଲେ ପୁରା ଲେୟାର ଲେୟାର କରି ବାହାରିସି। ଆଉ ବଟର୍ ଘରେ ସରିଯାଇଛେ କହିକିରି ତେଲ୍ ଦେଇ ଦଉଛେ। ଆକ୍ଚୁଆଲି ମତେ ଟିକେ ଘିର, ମାନେ ଘି ଟିକେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ତ ମୁଇଁ ଟିକେ ଘି ନାଇଁ ଖାଏ। ବାପାର୍ ଲାଗି ଖାଲି ଘିର ହଉଛେ, ଆଉ ମୋର୍ ଲାଗି ତେଲ୍ ୟା ଫିର୍ ବଟର୍, ଆଉ ମାର୍ ଲାଗି ଘି। ମତେ ପସନ୍ଦ ନାଇଁ ଲାଗେ ଘିର ବାସ୍ନା କହିକରି ଆଗ ମୋର୍ ଲାଗି ରିଫାଇନ୍। ଏଇ ଦେଖୁନ୍, ମୋର୍ ସୁଜି ରେଡି। ଆକ୍ଚୁଆଲି ବ୍ରାଉନ୍ ଦିଶୁଛେ, ମାନେ ମୁଇଁ ଇନେ ଚିନି ନାଇଁ ଦେଇ, ଗୁଡ଼ ଦେଇଛେ। ଡାଇବେଟିସ୍ ଅଛେ ବାପାକେ କହିକରି ମୁଇଁ ଟିକେ ଗୁଡ଼ ଦେଇ ଦେଇଛେ। ଗୁଡ଼, କାଜୁ, ସବୁ ଡ୍ରାଇ ଫ୍ରୁଟ୍ସ ଦେଇ ଦେଇକରି କରିଛେ ଏଇଟା। ସୁଜିର ହାଲୁଆ ରେଡି ହେଇଗଲା। ବାସ୍, ଏଟାକେ ଥାଲିରେ ପକେଇ କରି ଟିକେ ଥଣ୍ଡା ହେଇଗଲେ ଖାଇଦମା।